ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି ଦେଖୁନ୍, କେତେ ସଫା ଦିଶୁଛେ ଦେଖୁନ୍, ପୁରା ଆଇରନ୍। ଏଟା ଆସବା ମାତ୍ର 2900ରେ ଆସବା। 2900 ଟଙ୍କା। ଦେଖୁନ୍, ପେପର ବର୍ଡର ଥାନେ ବ୍ଲାଉଜ ପିସ୍ ଆଇବା କି ନା ଆସେ? ଇତାର ବ୍ଲାଉଜ ପିସ୍ ବି ଆଇବା। 2900 ଟଙ୍କା ଦେଖୁନ୍, ପେପର। 2900ରେ ବ୍ଲାଉଜ ପିସ୍ ଥାଇ କରି ବି ଆସିଯିବା। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍, ଏକ ନମ୍ବର କ୍ୱାଲିଟି, ମତେ ତ ବହୁତ ବଢ଼ିଆ। ଦୁଇ ଲାଇନ୍ ସପ୍ତା ଅଛେ, ରାମା ଗ୍ରୀନ ବ୍ଲୁ ଧଡ଼ି ଆଞ୍ଚଲ, କମ୍ବିନେସନଟା ବେଷ୍ଟ ଲାଗୁଛେ ଦେଖୁନ୍। ଶାଢ଼ୀ ଦେଖୁନ୍, ପୁରା ବହୁତ ସଫା ଲାଗୁଛେ, ଏଟା ହେଲା ଆଞ୍ଚଲ। ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ, ଡବଲ ବର୍ଡର ବି ଆସି ଯାଉଛେ। ଆଉ ବଡି ଦେଖୁନ୍ କେତେ ସୁନ୍ଦର ଦିଶୁଛେ, ସାଇନିଂ ଟିକେ ଦେଖୁନ୍, ପାଟ ବାଇ ପୁରା ସାଇନିଂ ଅଛେ, ପୁରା ଚମକ ଦେଖୁନ୍ କେତେ ଅଛେ। ଏଟା ଆସବା କପଡ଼ା ଦେଖୁନ୍, ଏଟା ତାର ବ୍ଲାଉଜ ପିସ୍‌ରେ ୱାର୍କ ବି ଅଛେ। ବ୍ଲାଉଜ ପିସ୍‌ରେ ଫିର ୱାର୍କ ଆସବା ଦେଖୁନ୍, ଡିଜାଇନର ଶାଢ଼ୀ ଦେଖୁନ୍ କେତେ ହେଭି ଲାଗୁଛେ, ବ୍ଲାଉଜ ପିସ୍‌ରେ ବି ୱାର୍କ ଆଇବା। ତ ଆପଣମାନେ ଯେନ୍ ଯେନ୍ ଶାଢ଼ୀ ଖୋଜୁଛନ୍, ଯେନ୍ କ୍ୱାଲିଟି ଖୋଜୁଛନ୍, ସବୁ ଶାଢ଼ୀରେ ପୁରା ଭରି କରି ଅଛେ। ତାର ଦାମ କାଣା ଆସବା? ଚଉଡ଼ା ଧଡ଼ିରେ ଅଛେ, ପୁରା ନୂଆ ଡିଜାଇନ ଆଇଛେ। ଏଟା ଦେଖୁନ୍ ତାର ଆଞ୍ଚଲ। ଏଟାର ବ୍ଲାଉଜ ବି ହେନ୍ତା ଚଉଡ଼ା ଆସବା। ବ୍ଲାଉଜ ବି ଚଉଡ଼ା ଆସବା, ତାର ବଡିଟା ବି ଦେଖୁନ୍ କେତେ ବଢ଼ିଆ ଲାଗବା। ଏଟା ଆସିଯିବା, 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଲାଗବା ଦେଖୁନ୍। ସପ୍ତାର ଡିଜାଇନ ଟିକେ ଦେଖୁନ୍ ନା, ଚମକ ଟିକେ ଦେଖୁନ୍ ଶାଢ଼ୀର। ଜୋରଦାର ଲାଗୁଛେ ଦେଖୁନ୍। ପୁରା ୟୁନିକ୍ ଡିଜାଇନ ଅଛେ। ପୁରା ୟୁନିକ୍ ଡିଜାଇନ ଅଛେ ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏଟା ହେଲା ଆଞ୍ଚଲ। ଆର ବର୍ଡର ବି କେତେ ତାର, ଏଟା ବ୍ଲାଉଜ ପିସ୍ ବି ଚକଚକେଇ ଯାଉଛେ। ଚକଚକେଇ ଯାଉଛେ ଦେଖୁନ୍ ବ୍ଲାଉଜ ପିସ୍‌ଟା ବି। ପୁରା ସପ୍ତା ଦେଖୁନ୍, ତଲେ ଉପରେ, ତଲେ ଦୁଇ ଲାଇନ, ଉପରେ ଗୁଟେ ଲାଇନ, ପୁରା ସେ ସୋରୁମ ମାନୁ ପଲେଇଲେ 15-20 ହଜାର କମ ନାଇଁ। ମାତ୍ର 8500ରେ ମିଳିଯିବା। 8500ରେ ଦେଖୁନ୍, ଲାଇଟ୍ ଲାଗି ଟିକେ ବଲବେ ଶାଢ଼ୀ ଯେନ୍ତା ଚମକୁଛେ। ଏଟା ଆସବା 4000। 4000 ଟଙ୍କା ଦେଖୁନ୍, ଏଟା ସବୁଥିରୁ ବେଷ୍ଟ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଡ୍ରେସ୍ ସେଟ୍ ବେଲେ ଇଟା ମାନେ ହିଁ ଦେଖୁନ୍, ଇଟା ନୁ ଆର୍ ଆଗକେ କିଛି ନାଇଁ ନ, ଇଟା ହିଁ ଅଛି, ଏଟା ଯେନ୍ଟା ବେଷ୍ଟ ଖୋଜୁଛନ୍। ଇଟା ଆସବା, ସପ୍ତା ବି ଆସବା, ହାତୀ ଅଛେ, ବକ୍ସ ଡିଜାଇନ ଅଛେ। ଇହାନି ବହୁତ ଚଲୁଛି, ଟ୍ରେଣ୍ଡିଂରେ ଅଛେ ଏଟା। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଥରେ ଆମେ ଏଖାନେ ଦେଖେଇଥିଲୁ, ବହୁତ ଭାଇରାଲ ହେଇଥିଲା ସେ ଭିଡିଓଟା। ଇଟା ଆସବା, ବ୍ଲାଉଜ ପିସ୍ ଆସବା ଏଥିରେ, ଇଟା ଆସବା 700ରେ ଆସବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ କା ପହଞ୍ଚି ଗଲି ନ ବିଚିତ୍ରା ହ୍ୟାଣ୍ଡଲୁମ୍‌କେ, ଯେଟା କି ଯେ ସମ୍ବଲପୁର ବଡ଼ ବଜାରରେ। ତାଙ୍କର ତ ଜାଣିଥିବେ ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ। ତାଙ୍କର ଏକ ସେ ଏକ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ, ବେଷ୍ଟ ଟୁ ବେଷ୍ଟ ଡିଜାଇନ ସମ୍ବଲପୁରୀ ଶାଢ଼ୀ ଶସ୍ତା ରେଟ୍‌ରେ ମିଲି ଯାସି, ମାର୍କେଟରୁ ପୁରା ଚିପ୍ ପ୍ରାଇସ୍‌ରେ ମିଲି ଯାସି। ଆପଣମାନେ ଯଦି ବିହା ଘରିଆ, ବଡୁ ଘରିଆ କି କେନ୍ସି ଓକେଜନାଲି ଆପଣ ଯଦି ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି ଚାହୁଁଛନ୍ ବେଲେ ଇଟା ଗୁଟେ ବଢ଼ିଆ ଦୁକାନ, ଆପଣମାନେ ତାଙ୍କରନୁ ଘିନବେ ପୁରା ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ବହୁତ ଶସ୍ତା ଦାମରେ। ତ ଆଜିକା ବିହାଘରିଆ ସ୍ପେଶାଲ, ଯେହେତୁ ବିହାଘରିଆ ସିଜନ ଚାଲୁଛେ, ଇହାଚିନି ହେନ୍ତା ହେନ୍ତା ଯେହେତୁ ଆପଣମାନେ ଯେନ୍ଟା ପସନ୍ଦ କରୁଛନ୍, ଯେନ୍ଟା ଡିମାଣ୍ଡ କରୁଛନ୍, ହେନ୍ତା ହିସାବରେ କଲେକ୍ସନ ଦେଖାବାର୍ ଲାଗି ଫେର୍ ପହଞ୍ଚି ଗଲେନ। ତ କେନ୍ତା ଭେରାଇଟି ଅଛେ, କେନ୍ ରେଟ୍‌ରେ ମିଲୁଛେ, କାଣା ଅଛେ, ସେଟା ସବୁ ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓଟେ ହେବା ଆଉ ଇନଫରମେଟିଭ ଭ୍ଲଗ୍‌ଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ, ଏକ୍ସକ୍ଲୁସିଭ ସମ୍ବଲପୁରୀ। ଆସିବେ ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, ଶାଢ଼ୀ ମାନେ କେତେ ବଢ଼ିଆ ଦେଖୁନ୍, ଏଟା ଭାଇରାଲ ଡିଜାଇନ ମାନେ ସବୁ ହ୍ୟାଙ୍ଗିଂ କରାହେଇଛେ ଦେଖୁନ୍, ଏକ ସେ ଏକ ଡିଜାଇନର ଦେଖୁନ୍, ପଶାପାଲି ଡିଜାଇନର ଦେଖୁନ୍, ଶାଢ଼ୀର ପାହାଡ଼ ହେ ପୁରା ଦେଖୁନ୍, କେତେ ସାରା ଷ୍ଟକ୍ ଦେଖୁନ୍, ତାକର ଇ ଗୁଟେ ଦୁକାନେ ଆଭେଲେବଲ ଅଛେ। ଆପଣମାନେ ଯଦି ଆଇବେ ବେଲେ ଇ ସବୁ କଲେକ୍ସନ ନିଏ ନିଏ ଦେଖି ଦେଖୁନ୍, ପାଟ ଶାଢ଼ୀର ବି ଭରପୁର କଲେକ୍ସନ ଅଛେ, ଏକ ସେ ଏକ ଡିଜାଇନ ଯେନ୍ଟା ଭାବିଛନ୍ ସେଟା ସେ ଡିଜାଇନ ଶାଢ଼ୀ ପୁରା ଚିପ୍ ପ୍ରାଇସ୍‌ରେ ତାକର ଦୁକାନରୁ ଆସିକରି ନେଇ ପାରବେ। ତ ଯାଅ ତାଙ୍କରନୁ ପଚରାମା, ନାନୀନୁ ପଚରାମା। ତ ନାନୀ, ଫେର୍ କା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର ଦୁକାନଟା ହଉଛେ ବଡ଼ ବଜାର, ସମ୍ବଲପୁର ସମଲେଇ ମନ୍ଦିର ପାଖେ। ବଡ଼ ବଜାର, ସମ୍ବଲପୁର ସମଲେଇ ମନ୍ଦିର ପାଖେ। ହଁ। ସମ୍ବଲପୁର ସମଲେଇ ମନ୍ଦିର ପାଖେ। ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜ ହେଇଯାସନ୍, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ବଡ଼ ବଜାର ସମଲେଶ୍ୱରୀ ମନ୍ଦିର ପାଖେ। ଆଉ ଯେନ୍ ମାନେ ବି ତାଙ୍କର ଦୁକାନକେ ଆସବାର୍ ଲାଗି ଚାହୁଁଛନ୍, ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ଏଇ ଶାଢ଼ୀ ମାନେ ଯେନ୍ ଯେନ୍ ଦେଖୁଛନ୍ ଆଗକେ, ସେଟା ନେବାର୍ ଲାଗି ଚାହୁଁଛନ୍ ବେଲେ ସମ୍ବଲପୁର ସମଲେଇ ମନ୍ଦିର ପାସ୍‌କେ ଆସିଯିବେ। ଆଉ ଉପରେ ଯେନ୍ ନମ୍ବର ଦିଆ ହେଇଛେ, ତାଙ୍କର ନମ୍ବରଟା ପହଲା ସେଭ୍ କରିଦେବେ, ସେଠି କଲ୍ କରବେ। ଆଉ ନାନୀକୁ ପଚରାବେ କେନ୍ ଆଡ଼େ ଘର ଅଛେ ବେଲେ ନାନୀ ନିଜେ ଯାଇକରି ରିସିଭ୍ କରିକରି ଆନବେ କି କାହାକୁ ପଠେଇଦେବେ, ଆପଣଙ୍କୁ ରିସିଭ୍ କରିକରି ଆନବେ। ଆଉ ତାଙ୍କର ଘରକେ ଯେନ୍ ଦୁକାନଟା ଦେଇଛନ୍, ଆପଣମାନେ ଏଟା ପହଞ୍ଚିଲା ପରେ ଆପଣମାନେ ନିଏ ନିଏ ଦେଖିକରି ଚଏସ୍ କରିକରି ନିଏ ନିଏ ନେଇ ପାରବେ। ଖଣ୍ଡେ ଜାଗାରେ ଆପଣ ତିନ୍ ଚାର୍ ଖଣ୍ଡ ନେଇଯିବେ, ହେନ୍ତା ହେନ୍ତା କ୍ୱାଲିଟି ହେତ୍କି ପ୍ରାଇସ୍‌ରେ ମିଲି ଯାସି। ଆଉ ଯେନ୍ ମାନେ ଅନଲାଇନ୍ ମଗାଲେ ବି ପଠାସନ୍ କି? ଅନଲାଇନ୍ ମଗାଲେ ବି ଆମେ ପୋଷ୍ଟାଲରେ ପଠାସୁଁ, ଟ୍ରାକିଂ ନମ୍ବର ବି ଦେଇଦେମୁ। ଓଡ଼ିଶା ଭିତରେ 2ରୁ 3 ଦିନ ଭିତରେ ପହଞ୍ଚି ଯିବା। ପହଞ୍ଚିଯିବା, ଓଡ଼ିଶା ବାହାରେ 4ରୁ 5 ଦିନ। ବାହାରେ 4-5 ଦିନ ଲାଗବା। 4-5 ଦିନ ଲାଗିବା। ଦେଖୁନ୍, ଟ୍ରାକିଂ ନମ୍ବର ବି ଆପଣଙ୍କୁ ଯେହେତୁ ଦିଆହେବା, ଆପଣମାନେ ପହଲା ପେମେଣ୍ଟ କରବେ। କହେସନ୍ କି କ୍ୟାଶ ଅନ୍ ଡେଲିଭରି ଅଛେ କେଁ କହେସନ୍, ହେଟା ନା ହେଇପାରେ। ପହଲା ପେମେଣ୍ଟ କରବେ, ଆଡ୍ରେସ ଦେବେ ବେଲେ ଆମେ ପୋଷ୍ଟାଲରେ ପଠେଇଦେମୁ। ପୋଷ୍ଟାଲରେ ପଠେଇ ଦିଆହେବା। ଆଉ ପହଞ୍ଚିବାଟା ସିଓର ହେ। ଗ୍ୟାରେଣ୍ଟି ହେ ପହଞ୍ଚିବାଟା। ଆଉ ଆପଣମାନେ ନିଶ୍ଚିତ ହିସାବେ ହେଇକରି ଅର୍ଡର କରୁନ୍। ବହୁତ ଲୋକ ଅର୍ଡର କରୁଛନ୍ ଆଉ ବହୁତ ଲୋକ ପାଉଛନ୍। ଇହାନି ପୁରା ଟ୍ରେଣ୍ଡ ଷ୍ଟାର୍ଟ ହେଇଗଲାନ ସମ୍ବଲପୁରୀ ଶାଢ଼ୀ। ଆଘୋ ଯେନ୍ତା ତାର୍ ମାନେ ସପ୍‌କେ ଭିଜିଟ୍ କରିକି ଯେନ୍ତା ନଉଥିଲେ କି କେନ୍ସି ଜାଗାନୁ ନଉଥିଲେ, ଇହାନି ସବ୍ ଅନଲାଇନ୍ ମଗେଇ ବସଲେନ ସମ୍ବଲପୁରୀ ଶାଢ଼ୀ। ଆପଣମାନେ ବି ଅନଲାଇନ୍ ମଗେଇ କରି ତାକର ଦୁକାନରୁ ନେଇ ପାରବେ। ଆଉ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗଲା ତ ପ୍ରୋସେସ୍ ତ ସବୁ ବତେଇ ଦେଲେ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ବିହାଘରିଆ ସ୍ପେଶାଲ ଦେଖମା, ନୂଆ ନୂଆ ବଛା ବଛା କଲେକ୍ସନ। ବେଷ୍ଟ ବେଷ୍ଟ କଲେକ୍ସନ, ସବୁ ବଛା ବଛା କଲେକ୍ସନ ଦେଖମା। ଦେଖମା, ହଁ, ବିହାଘରିଆ। ଆରମ୍ଭ କର୍ମା। ଭିଡିଓଟା ଆମେ ଲିମିଟେଡ୍। ଇଟା 1700ର ବଣ୍ଡଲ ଅଛେ, ମୁଇଁ ଗୁଟେ ଖୁଲିକିରି ଦେଖେଇ ଦଉଛେ। ମାତ୍ର 1700 ଟଙ୍କା ଦେଖୁନ୍, ବଣ୍ଡଲ ବାଟେ ଅଛେ। କଲେକ୍ସନ ତ ଆମେ ସାମ୍ପଲ ବାଇ ଦେଖମା, କଲେକ୍ସନ ତାକରନୁ ଏତ୍କି ଅଛେ ଯେ ଆମେ ଗୁଟେ ଭିଡିଓରେ କଭର କରବାଟା ମୁସ୍କିଲ ହେ। ଆପଣମାନେ ଯେତ୍କି ହେବା ତାକର ସପ୍‌କେ ଭିଜିଟ୍ କରୁନ୍, ବହୁତ ଚିପ୍ ପ୍ରାଇସ୍‌ରେ ତାକର ଦୁକାନରୁ ଆପଣମାନେ ସମ୍ବଲପୁରୀ ଶାଢ଼ୀ ନେଇ ପାରବେ। ଆଉ କ୍ୱାଲିଟିରେ ନମ୍ବର ୱାନ୍, କ୍ୱାଲିଟିରେ କେବେ କମ୍ପ୍ରୋମାଇଜ୍ ନା କର। ଇଟା 1700 ରେ ଆସବା। 1700 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 1700 ଟଙ୍କାରେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ୟେଲୋ କଲରରେ ଅଛେ, 1700। ପେପର ବର୍ଡର ଥାନ, ମାତ୍ର 1700 ଟଙ୍କା। ବଣ୍ଡଲ ବାଟେ ବି ଆମେ ଦେଇ ପାରମୁ, ଗୁଟେ ଗୁଟେ ପିସ୍ ନେଲେ ବି ଦେଇ ପାରମୁ। ଗୁଟେ ଗୁଟେ ପିସ୍ ବେଲେ ବି ଆପଣଙ୍କୁ ମିଲିଯିବା, ବଣ୍ଡଲ ବାଟେ ବି। ଯେନ୍ଟା ନେବେ, ଯେନ୍ଟା ଦରକାର, ହେଟା ଟିକ୍ ଚିହ୍ନା ଦେଲେ ତାର ଫୁଲ୍ ଫଟୋଟା ବି। ଏଇଟା ଚାର୍ ପାଞ୍ଚଟା ଯେହେତୁ କଲର ଦେଖଉଛନ୍, ଆପଣ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ, ଯେନ୍ ହ୍ୱାଟ୍ସଆପ ନମ୍ବର ଦିଆହେଇଛେ, ବେଲେ ଆପଣଙ୍କୁ ସୁବିଧା ହେବା, ତାଙ୍କୁ ଜାନବାରେ ସୁବିଧା ହେବା, ଆପଣମାନଙ୍କୁ ଯେନ୍ ଶାଢ଼ୀ ପଠାବେ, ସେ ଶାଢ଼ୀ ମାନେ ପାଇପାରବେ। 1700। 1700 ଲେଖା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 1700, ପେପର ବର୍ଡର ଥାନ ଦେଖୁନ୍। ଏଇଟା ବି ଦେଖୁନ୍, କେତେ ବଢ଼ିଆ ଡିଜାଇନ, ମାତ୍ର 1700 ଟଙ୍କା। ତାରପରେ ଦେଖୁନ୍, ଏଇଟା ବି ଗୁଟେ କେତେ ସାରା କଲର ଅଛେ। ଦେଖୁନ୍, ଗୁଟେ ଭେଣ୍ଡରରେ ଦେଖୁନ୍, କେତେ ସାରା କଲର, କେତେ ସାରା ଭେରାଇଟି ଆଭେଲେବଲ ଅଛେ। ଇ ସବୁ 1700। 1700 ଟଙ୍କା। ଦେଖୁନ୍, ସବୁ ଯେନ୍ଟା ନେବେ 1700 ଟଙ୍କା ଲେଖା। ଇଟା 700 ରେ ଆସବା। 700 ଟଙ୍କାର ବଣ୍ଡଲ ଦେଖୁନ୍, ଗଲା ହପ୍ତାର ଭିଡିଓରେ ତ ପୁରା ବହୁତ ଭାଇରାଲ ହେଇଥିଲା 700 ଟଙ୍କା ଶାଢ଼ୀ। ଇଟା 1000 ରେ ଆସବା। ଗଲା ହପ୍ତାର ଭିଡିଓରେ ଗୁଟେ ଖଣ୍ଡେ ଖଣ୍ଡେ ଦେଖେଇଦେମା। ଦେଖୁନ୍, ବହୁତ ଲୋକ୍ କମ୍ ଦାମରେ ଖୋଜସନ୍ ବିହାଘରିଆ ଲାଗି। ଦେଖୁନ୍, ବିହା ଥୁଆ ଲାଗି ଦେଖୁନ୍, 700 ଟଙ୍କାରେ ଦେଖୁନ୍, ତାଙ୍କର ଦୁକାନ ଆରମ୍ଭ ହେଇଯାଉଛି ଶାଢ଼ୀ। ଆର୍ ଦେଖୁନ୍, 700 ଟଙ୍କିଆ ଶାଢ଼ୀର ରେଞ୍ଜ ଟିକେ ଦେଖୁନ୍, ଆର୍ କ୍ୱାଲିଟି ଟିକେ ଦେଖୁନ୍। ହାତ ବୁନା ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମାତ୍ର 700 ଟଙ୍କା। ଆପଣମାନେ ତାଙ୍କର ଦୁକାନ ନେଇପାରବେ। ଲମ୍ବା ଚଉଡ଼ାରେ ଏତେ କମ୍ପ୍ଲେନ୍ ଆଇବା କି ନା? ଲମ୍ବା ଚଉଡ଼ା ପୁରା 12 ହାତ ଆସବା। 12 ହାତ ଆସବା। ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍, 12 ହାତୀ ଶାଢ଼ୀ। ଏ ଦେଖୁନ୍। ଏଟା ମାତ୍ର 700 ରେ ଆସବା। ମାତ୍ର 700 ଟଙ୍କା। ଦେଖୁନ୍, 12 ହାତୀ ଶାଢ଼ୀ 700 ଟଙ୍କାରେ। ଆଉ ଏଟା ଦେଖୁନ୍। ଏଟା 1000 ରେ ଆସବା। 1000 ଟଙ୍କା। ଦେଖୁନ୍, ମଝିରେ ସପ୍ଟା ଡିଜାଇନ। ଲମ୍ବା ଚଉଡ଼ା ବି ବଢ଼ିଆ ରହୁଛେ, ତାର କପଡ଼ା ବି ବଢ଼ିଆ ରହୁଛେ। ବହୁତ ବଢ଼ିଆ ଲାଗୁଛେ। ଏଇଟା ବହୁତ ପରଚେଜ। କାହାକେ ଦେବାର ଥିବା ଲାଗି ବି, ବିହାଘରିଆ ଦେବାର ଥିବା ଲାଗି ବି ବହୁତ ସୁବିଧା ହେବା, କମ୍ କମ୍ ଦାମରେ। ଏଟା ଆସବା ମାତ୍ର 1000, ତାର ବି ଏଟା ସବୁ କଲର ମାନେ ଅଛେ। ଏଟା 1000 ଟଙ୍କା। ଦେଖୁନ୍, ଏଟା ତାର ତଲଟା 700 ଟଙ୍କା। ଦେଖୁନ୍, କେତେ ସାରା ବଣ୍ଡଲ ବାଟେ ଅଛେ, କଲର ମାନେ ସବୁ ଏକ ସେ ଏକ ଆଭେଲେବଲ ଅଛେ। ଆପଣଙ୍କୁ ଯେନ୍ଟା ପସନ୍ଦ ସେ ହିସାବେ ଅର୍ଡର କରିବେ। ପଶାପାଲି ଡିଜାଇନରେ ଏଟା ଅଛେ, ଏଟା ହେଲା ଆଞ୍ଚଲ। ଆର ତାର ବଡିରେ ଦେଖୁନ୍। ଏଟା ଦେଖୁନ୍, ସପ୍ଟା ଡିଜାଇନ ଆସବା, ବଡିରେ ବି ସପ୍ଟା ଡିଜାଇନ ଆସବା। ଏଟା ଆସବା ମାତ୍ର 2500 ରେ ଆସବା। ମାତ୍ର 2500 ଟଙ୍କାରେ। ଏଟା ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ, ଏଟା ହେଲା ଆଞ୍ଚଲ। ଆର ତାର ବଡିରେ ଦେଖୁନ୍। ଏଟା ଆସବା ମାତ୍ର 1000 ରେ ଆସବା। ମାତ୍ର 1000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ନା, ଏଟା 2600 ଟଙ୍କା, ଏଟା ଗଲତ ବତେଇଦେଲେ। ଏଟା ଦେଖୁନ୍, ଏଟା 2600। 2600 ଟଙ୍କା। ଏଟା ଦେଖୁନ୍, ରାମା ଗ୍ରୀନ କଲରରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ, ପୁରା ଫାଇନ୍ ଦିଶୁଛେ। ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍। ସେଥିର୍ଲାଗି ତ କହେସି ସମ୍ବଲପୁରର ଚିପ୍ ପ୍ରାଇସରେ ସମ୍ବଲପୁରୀ ଶାଢ଼ୀ ଦୁକାନ ଯେନ୍ଟା। ଚଉଡ଼ା ବର୍ଡରରେ ଆସବା, ଡବଲ ବର୍ଡର ବି ଆସବା, ହେଟା ପାଖେ ପାଖେ। ହଁ। ଏଟା ଆସବା ମାତ୍ର 2900 ରେ ଆସବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2900 ଟଙ୍କାରେ ଦେଖୁନ୍, ବେଷ୍ଟ ଅଛେ। ଆପଣମାନଙ୍କୁ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଅପର ନମ୍ବରରେ ପଠାଉନ୍, ଅର୍ଡର କରୁନ୍। ସବୁ ଯୁଡ଼ା ଯୁଡ଼ା ବି ମିଲିଯିବା। ସବୁ ଶାଢ଼ୀର ଯୁଡ଼ା ଯୁଡ଼ା ବି ଆଭେଲେବଲ ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ବଡି ଦେଖୁନ୍, କେତେ ବଢ଼ିଆ ସୁପର ଫାଇନ୍ କ୍ୱାଲିଟି। ଏଟା ଆସବା 2900 ରେ ଆସବା। 2900 ଟଙ୍କାରେ ଆସିଯିବା। ଦେଖୁନ୍, ଏଟା ତ ବହୁତ, ଏଟା ଅଛେ ବି ଲାଗୁଛେ ପିସ୍ ଏଟା। ଏଟା ଚାର ପିସ୍ ଅଛି। ଚାର ପିସ୍ ଦେଖୁନ୍, ଗୁଟେ ଡିଜାଇନର। ଯାହାକେ ବି ଦରକାର ଜଲଦି ଅର୍ଡର କରବେ। ଚାର ପିସ୍ ଗୁଟେ ଡିଜାଇନର ବେଲେ ବି ମିଲିଯିବା। ଦେଖୁନ୍, ଯାହାକେ ଦରକାର ଆପଣ ଥରେ ଦି ଅର୍ଡର କରବେ ବେଲେ। ଏଟା ବଡି ସାରା ସପ୍ଟା ଡିଜାଇନ ଆସବା। ଏଟାର ଚାର ପିସ୍ ଅଛେ। ଏଟା ତ 3500, 4000 ହେଇଥିବା ଯେନ୍ ଡିଜାଇନ। ଏଟା ମାତ୍ର 2700 ରେ ଆସବା। ଏଡ଼କି ବଢ଼ିଆ ଡିଜାଇନ ବି 2700 ଟଙ୍କାରେ। 2700 ରେ ଆସବା। 2700 ଟଙ୍କା। ଦେଖୁନ୍, ଶାଢ଼ୀକେ କହେଲେ ବି ବିଶ୍ୱାସ ନାଇଁ କରନ୍, ହେଲେ ଦେଖୁନ୍, ଆପଣମାନେ ତାକର ଦୁକାନ ପାଇଯିବେ। ଦେଖୁନ୍, ଚାର ପିସ୍ ଆଭେଲେବଲ ଅଛେ, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍। ତାରପରେ ଦେଖୁନ୍, ଏଟା ବେବି ପିଙ୍କ କଲରରେ ଅଛେ, ଏଟା ହେଲା ଦେଖୁନ୍ ଆଞ୍ଚଲ, ଆର ବଡି ଦେଖୁନ୍, ପିଙ୍କ କଲର ପୁରା, ଆଉ ଅରେଞ୍ଜ କଲର, ବ୍ଲୁ ଧଡ଼ି ଆଞ୍ଚଲ, କେତେ ସୁନ୍ଦର ଦିଶୁଛେ। ଏଟା ଆସବା ମାତ୍ର 2800। 2800 ଟଙ୍କାରେ। ଏଟା ତାର ଯୁଡ଼ା ଆସବା। ଏଟା ତାର ଯୁଡ଼ା ବି ଆସିଯିବା ଦେଖୁନ୍, 2800 ଟଙ୍କାରେ। ତାରପରେ ଦେଖୁନ୍, ଅରେଞ୍ଜ କଲରର ଅଛେ, କଫି ଲାଲ ଧଡ଼ି ଆଞ୍ଚଲ, ଜବରଦସ୍ତ ଲାଗୁଛେ ଦେଖୁନ୍। ଏଟା ଅରେଞ୍ଜ କଲରରେ ଆସିଯିବା, ରେଡ୍ ବର୍ଡର, କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ଇଟା, ଇତାର ବି ଯୁଡ଼ା ଆସିଯିବା। ଇଟା ଆସବା ମାତ୍ର 2800 ରେ ଆସବା। ମାତ୍ର 2800। ଇଟା ମୁଇଁ ଗୁଟେ ବି ପିନ୍ଧିଛେଁ। ଇଟା ଦେଖୁନ୍, ଲମ୍ବା ଚଉଡ଼ା ବି ବହୁତ ବଢ଼ିଆ ରହୁଛେ। ପୁରା ସୁପର ଫାଇନ୍ ଦିଶୁଛେ ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ କିଛି ଏନ୍ତା ପ୍ରକାର ଲାଗବା ଦେଖୁନ୍। ଇଟା ବି ଚାର ପିସ୍ ମିଲିଯିବା। ଚାର ପିସ୍ ମିଲିଯିବା ଦେଖୁନ୍। ଇଟା ଦେଖଲେ ଗୁଟେ ଲାଗୁଛେ ଦେଖୁନ୍, ପିନ୍ଧଲା ପରେ କିଛି ଏନ୍ତା ପ୍ରକାର ଲାଗୁଛେ। ଇଟା ଦାମ କେତେ କହିଲେ କି? ମାତ୍ର 2800 ପଡ଼ବା। 2800 ଟଙ୍କା ଶାଢ଼ୀ ଦେଖୁନ୍, କି କହିଲେ ବି ବିଶ୍ୱାସ ନାଇଁ କରୁନ୍, ପିନ୍ଧିଥିବେ ବେଲେ ଗୁଟେ କିଛି ଏନ୍ତା ପ୍ରକାର ଲାଗବା ଦେଖୁନ୍, 2800 ଟଙ୍କା ଶାଢ଼ୀ। ତାରପରେ ଇଟା ଦେଖୁନ୍, ଇଟା ହେଲା ଆଞ୍ଚଲ, ଆର ତାର ବଡି ଦେଖୁନ୍, ଅରେଞ୍ଜ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ, କେତେ କ୍ୱାଲିଟି ଦିଶୁଛେ ଦେଖୁନ୍ ଶାଢ଼ୀ। ଇଟା ଟିକେ ଭଲଟା ଦେଖଲା। ଇଟା ତାର ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଶାଢ଼ୀର। ଇଟା ଆସବା 3300 ରେ ଆସବା। 3300 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ଧଡ଼ି ଆଞ୍ଚଲ ସବୁ ଏକଦମ ପରଫେକ୍ଟ ଅଛେ। ମାତ୍ର 3300 ଟଙ୍କା ଦେଖୁନ୍, ଇଟା ଯୁଡ଼ା, ଇଟା ଡବଲ ପିସ୍ ବେଲେ ବି ମିଲିଯିବା। ତାରପରେ ଦେଖୁନ୍, ଟେରାକୋଟାର ପେପର ବର୍ଡର ଥାନ, ଯେନ୍ତିର୍ ଯାହାନି ଚାହିଦା ବେଶୀ, ଯାହା ଆନଲେ ବି ପୁରବାର ନାଇଁ। ଆର ରେଟ୍ ମାନେ ଟିକେ କମ୍ପେୟାର କରି ଦେଖୁନ୍, ମାର୍କେଟ ସାରା ତାକର୍ ନୁ କିଏ ଆଇବେ ଦେଖବେ, କେତେ ଶସ୍ତାରେ ଆପଣମାନେ ପାଇଯିବେ। ଏଇଟା ହେଲା ଆଞ୍ଚଲ। ଏଟା ପ୍ଲେନ୍ ବର୍ଡରରେ ଆସବା। ଆଉ ବଡି ଦେଖୁନ୍। Terracotta design. Plain border, terracotta design ଅଛେ। ଆର କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ଅଛି, ପୁରା ଫାଇନ୍ ସ୍ମୁଥ ଅଛେ ପୁରା କପଡ଼ା। ଏଟା ଆସବା 3300ରେ ଆସବା। 3300 ଟଙ୍କାରେ ମାତ୍ର ଆସିଯିବା। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା colourful yellow colour, red colour, blue colour, colour କମ୍ବିନେସନଟା ପୁରା ବଢ଼ିଆ ଲାଗଲା, ପୁରା ନୂଆ ଡିଜାଇନ ଆଇଛେ, ୟୁନିକ୍ ଡିଜାଇନ, ବେଷ୍ଟ ଲାଗଲା। ଦେଖୁନ୍, ପେପର ବର୍ଡର ଥାନ ପୁରା ସାଇନିଂ ଆଉଛେ ନୂଆ ମଡେଲ। ଏଟା ଆସବା, ନୂଆ ଡିଜାଇନରେ ଅଛେ, ଏଟା ବି ଟେରାକୋଟା ଡିଜାଇନ ଆସବା, ଏଟା 3500ରେ ଆସବା। 3500 ଟଙ୍କାରେ ଆସିଯିବା। ଦେଖୁନ୍, ଯାହାକୁ ବି ପସନ୍ଦ ଲାଗୁଛେ ଅର୍ଡର କରୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍ ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଆପଣମାନେ ଘିନି ପାରବେ। ତାଙ୍କର ଆଡ୍ରେସ୍ ଫେରିଆ କହିଦଉଛେ, ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ଆଉ ଯେନ୍ମାନେ ବି ଆଉଛନ୍ ତାଙ୍କର ଦୁକାନକେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ଉପରେ ଯେନ୍ ନମ୍ବର ଦିଆହେଇଛେ କଲ୍ କରବେ। ସମଲେଇ ମନ୍ଦିର ପହଞ୍ଚି ଗଲେ କି ସମ୍ବଲପୁର ଯେନ୍ ବାଟେ ବି ଆପଣଙ୍କୁ ରାସ୍ତା ବତେଇ ଦେବା ସାଙ୍ଗେ ସାଙ୍ଗେ ଆପଣଙ୍କୁ କେନ୍ ବାଟୁ ଆସବେ, ନିଏ ଯାଇକି ରିସିଭ୍ କରି ଆନବେ ଯେ ସବୁ ବତେଇ ଦେବେ। ଦେଖୁନ୍, ଏଟା କେତେ ବଢ଼ିଆ ପେପର ବର୍ଡର ଥାନ, ବ୍ଲୁ ଧଡ଼ିଆ। ଆସିଯିବା, 3000ରେ ଆସିଯିବା। ସବୁଥି ବ୍ଲାଉଜ ପିସ୍ ମାନେ ବି ଆସବା। ସବୁଥି ବ୍ଲାଉଜ ପିସ୍ ଆସବା, 3000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ଆମେ ଦେଖୁନ୍ ଜଲଦି ଜଲଦି ଦେଖେଇ ଦଉଛୁ। ଆପଣ ତାର ପୁରା ଫଟୋ ଭିଡ଼ିଓ ମାଗବେ ବେଲେ ବି ଆପଣଙ୍କୁ ସେପାରେଟ୍ ପୁରା ଫଟୋ ଭିଡ଼ିଓ ଦିଆହେବା, ଆପଣ ଦେଖିକି ଅର୍ଡର କରବାର୍ ଲାଗି ଆପଣଙ୍କୁ କିଛି ଅସୁବିଧା ନାଇଁ ହୁଏ। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପୁରା ଫାଇନ୍ କ୍ୱାଲିଟି ଦେଖୁନ୍, କେତେ ସଫା ଦିଶୁଛେ ଦେଖୁନ୍, ପୁରା ଆଇରନ୍ ବାଲା ବି ଆସବା। ମାତ୍ର 2900ରେ ଆସବା। 2900 ଟଙ୍କା। ଦେଖୁନ୍, ପେପର ବର୍ଡର ଥାନ, ବ୍ଲାଉଜ ପିସ୍ ଆଇବା କି ନା ଆସେ? ଇତାର ବ୍ଲାଉଜ ପିସ୍ ବି ଆଇବା। 2900 ଟଙ୍କା ଦେଖୁନ୍, ପେପର ମାତ୍ର 2900ରେ ବ୍ଲାଉଜ ପିସ୍ ଥାଇ କରି ବି ଆସିଯିବା। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍, ଏକ ନମ୍ବର କ୍ୱାଲିଟି, ମତେ ତ ବହୁତ ବଢ଼ିଆ ଲାଗଲା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ହେଥିଲାଗି ତ କହେସି, ପୁରା ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଇଟା ହିଁ। ଆପଣ ଇନକେ ଆସୁନ୍, ପୁରା ଶସ୍ତାରେ ପାଇବେ, ଆପଣ କେତେ ବଢ଼ିଆ କାମ ବି ହେଇଛେ। ଏଟା ଆଁଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ। ଏଟା ତଲେ ଉପରେ ମୟୂର ବି ଡବଲ ଡବଲ ଅଛେ। ମୟୂର ଡିଜାଇନ ଶାଢ଼ୀ ଦେଖୁନ୍। ମନ୍ଦିର ଅଛେ। ଏଟା ଆସିଯିବା 3500ରେ ଆସିଯିବା। 3500 ଟଙ୍କାରେ ଆସିଯିବା। ଏଟା ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ବହୁତ ବଢ଼ିଆ। ରାମା ଗ୍ରୀନ କଲର ଅଛେ, କଫି ବର୍ଡର ଆସବା। ଏଟା ଆସବା ମାତ୍ର 3000ରେ ଆସବା। ମାତ୍ର 3000 ଟଙ୍କାରେ। ଏଟା ବି ଦେଖୁନ୍, ଏଟା ସେ ଭାଇରାଲ ଡିଜାଇନ ହେ, ମଡେଲ ପିନ୍ଧା ଶାଢ଼ୀ। ଏଟା ବି ଯେତେ ପିସ୍ ଆନଲେ ବି ଆମେ ସାଙ୍ଗେ ସାଙ୍ଗେ ଆମର ବୁକିଂ ହେଇଯାସି। ଆବାର ବେଲ ଲାଗସି, ସାଙ୍ଗେ ସାଙ୍ଗେ ବୁକିଂ। ଦେଖୁନ୍, ଏଟା ସେ ଶାଢ଼ୀ, ଏଟା ହେଲା ଦେଖୁନ୍ ଆଁଚଲ, ସାଇନ୍ ଆଉଛେ ଆଁଚଲରେ। ଆଉ ଧଡ଼ିରେ ବି ଧଡ଼ି କମ ଅଛେ। ବହୁତ ଧଡ଼ି ବି ଧଡ଼ି କମ। ଟେରାକୋଟା ଗୋଲ ଗୋଲ ହେଇକରି ବଢ଼ିଆ ଲାଗୁଛେ ଏଟା। ଏଟା ଆସବା 4300ରେ ଆସବା। 4300 ଟଙ୍କା ମାତ୍ର ଆସିଯିବା ଏଟା। ତାରପରେ ଆସିଗଲା ଦେଖୁନ୍। ଏଟା ସେ ତିନ୍ କୁଠି ଏ। ତିନ୍ କୁଠି। ଏଟା ବି ଯେତେ ଆନଲେ ଆମେ ଯେନ୍ ଭିଡ଼ିଓରେ ଦେଖାସୁଁ, ସାଙ୍ଗେ ସାଙ୍ଗେ ବୁକିଂ ହେସି। ସାଙ୍ଗେ ସାଙ୍ଗେ ବୁକିଂ। ଦେଖୁନ୍, ଏଟା ସେ ବୁକିଂ ହେଲା ଶାଢ଼ୀ, ଆପଣମାନେ ଦେଖୁନ୍, ଅନଲାଇନରେ ଏଟା ମଗେଇ ପାରବେ ବି। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ତିନ୍ କୁଠି ବାଲା ପଶାପାଲି ଡିଜାଇନ ଅଛେ, ମାଛ ଧଡ଼ି ଅଛେ, ଧଡ଼ି କମ ଅଛେ। ଏଟାର ଦାମ କାଣା ଆସବା? ଏଟା ଆସବା ମାତ୍ର 4000ରେ ଆସବା। 4000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ୟାନି ଟ୍ରେଣ୍ଡିଂରେ ଚାଲଲା ଶାଢ଼ୀ ଦେଖୁନ୍। ଏକ ସେ ଏକ ଡିଜାଇନ, ଏକ ସେ ଏକ କ୍ୱାଲିଟି, ଏକ ସେ ଏକ ଡିଜାଇନ, ସବୁ ଡ୍ରେସ୍ ନୁ ନେଇକରି ସବୁ ପ୍ରକାର ସମ୍ବଲପୁରୀ ଶାଢ଼ୀ ତାକର ଦୁକାନରେ ଆଭେଲେବଲ୍ ଅଛେ। ପାଟ ନୁ ନେଇକରି ଯାହା ଯାହା ଦରକାର, ଆପଣମାନେ ଥରେ ଖାଲି ଭିଜିଟ୍ କରୁନ୍, ଦେଖୁନ୍। ଏଟା ସେ ଆଠ କୁଠି ଶାଢ଼ୀ ହେ। ଏଟା ହେଲା ଆଁଚଲ। ଧଡ଼ି ସପ୍ଟା। ଆଉ ବଡି ଦେଖୁନ୍, ଆଠ କୁଠି ବାଲା ଶାଢ଼ୀ ଦେଖୁନ୍, ଧଡ଼ି ସପ୍ଟା। ଏଟା ଚାର ପିସ୍ ଇହାଦେ ବୁକିଂ ଅଛେ, ଏଟା ଆମେ ଇହାଦେ ପଠାମୁ। ଏଟା ପଠା ହେବା ଇହାଦେ। ଦେଖୁନ୍, ଚାର ପିସ୍ ବୁକିଂ ଅଛେ ଦେଖୁନ୍। ଚାରିଟା ବୁକିଂ ଅଛେ। ଚାରିଟା ବୁକିଂ ଅଛେ, ଆପଣମାନେ ଏଟା ଯେତେଟା ବି ବୁକିଂ, ଯେତେଟା ବି ଦରକାର, କହେଲେ ଆମେ ଦେଇପାରମୁ। ସାଙ୍ଗେ ସାଙ୍ଗେ ଆପଣଙ୍କୁ ମିଳିଯିବା। ଦେଖୁନ୍, ଆଉ ବି ଦରକାର ବେଲେ କହେବେ। ଇହାଦେ ଆମେ ଟିକେ ଡବଲ ଧଡ଼ି ଦେଖମା। ଡବଲ ଧଡ଼ି ଦେଖମା, ଟିକେ ଭଲ୍ ଭଲ୍ ଡବଲ ଧଡ଼ି। ଏଟା ଦେଖୁନ୍, ଆଁଚଲ ଦେଖୁନ୍, କେତେ ହେଭି ଡିଜାଇନ ଅଛେ। ଆର୍ ବଡିର ବି ଡିଜାଇନ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଲାଇଟ୍ କଲର ଅଛେ। ଲାଲ ଧଡ଼ି ଆଁଚଲ ଦେଖୁନ୍, ଧଡ଼ିର ବି କ୍ୱାଲିଟି ବଢ଼ିଆ ଲାଗଲା। ଏଟାର ଦାମ କାଣା ଆସବା? 6000 ଆସବା। 6000 ଟଙ୍କା। ଦେଖୁନ୍, କେତେ ବଡ଼ ବଡ଼ ଡିଜାଇନ ବି ଦେଖୁନ୍, ମାତ୍ର 6000 ଟଙ୍କା। ତାରପରେ ଦେଖମା। ବିଚିତ୍ରାପୁରୀ ଟିକେ ଦେଖେଇଦେମା ଆମେ। ବିଚିତ୍ରାପୁରୀ ଦେଖୁନ୍, ଲାଲ ଆଉ ତାରପରେ ଡବଲ ଧଡ଼ି ଦେଖମା। କଲାର କମ୍ବିନେସନରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ମାଛ ଧଡ଼ି ଦେଖୁନ୍, କଲରଫୁଲ ଅଛେ, ଡବଲ ଧଡ଼ି ଅଛେ, ବଢ଼ିଆ ଲାଗୁଛେ। ଏଟା ଆସବା 5300ରେ ଆସବା। 5300 ଟଙ୍କା। ଦେଖୁନ୍, ବିଚିତ୍ରାପୁରୀର ପୁରା ଫାଇନ୍ କ୍ୱାଲିଟି। ବିଚିତ୍ରାପୁରୀ ବେଲେ ବହୁତ ଫେମସ୍ ଡିଜାଇନ ହେ ସମ୍ବଲପୁରୀ ହ୍ୟାଣ୍ଡଲୁମ୍ର ବହୁତ। ଏଟା ଧୁରିଆନୁ ବି ତାରମାନେ ଜାନି ପକାସନ୍ ଲୋକ୍, ଏଟା ସମ୍ବଲପୁରୀ, ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ବୋଲି। ଏଟା ହେଲା ଆଁଚଲ। ଏଟା ବି ଆସବା, 5300ରେ ଆସବା। 5300ରେ ଆସିବା। ଦେଖୁନ୍, ବିଚିତ୍ରାପୁରୀ ବ୍ଲୁ ଧଡ଼ି, ତାର ବ୍ଲୁ ଆଉ ରେଡ୍ କଲର କମ୍ବିନେସନ ଅଛେ। ଏଟା ବି ଦେଖୁନ୍, ଲାଇଟ୍ କଲରର କମ୍ବିନେସନ ଅଛେ। ଏଟା ବି ଆସବା 5300ରେ ଆସବା। ଏଟା ବି ଦେଖୁନ୍, 5300 ଟଙ୍କାରେ ଦେଖୁନ୍ ବିଚିତ୍ରାପୁରୀ। ଯାହାକୁ ଯେନ୍ କଲର ଦରକାର, ସ୍କ୍ରିନଶଟ କରି ପଠଉନ୍, ଉପରେ ଯେନ୍ ନମ୍ବର ଦେଇଛେ, ଆଉ ଅନଲାଇନ ଅର୍ଡର କରୁନ୍। ତାରପରେ ଡବଲ ଧଡ଼ି ଟିକେ ଦେଖମା। ଡବଲ ଧଡ଼ି ଦେଖମା। ଏଟା ଆସବା 6000। 6000 ଟଙ୍କା। ଦେଖୁନ୍, ସୁପର ଫାଇନ୍ କ୍ୱାଲିଟି ଡବଲ ଧଡ଼ି, 6000 ଟଙ୍କା। ଏଟା ଦେଖୁନ୍, ସାଇନିଂ ବାଲା ଡବଲ ଧଡ଼ି, ମାଛ ଧଡ଼ି, ଜବରଦସ୍ତ ଲାଗୁଛେ। ଏଟା ବି ଆସବା 6000। ଏଟା ବି ଦେଖୁନ୍, 6000 ଟଙ୍କା। ଏଟା ବି ଦେଖୁନ୍, ସେ ପୁରା ଡବଲ କଲର ଆଉଛେ, ଗୁଟେ ସାଇଡ୍ ନୁ ଗୁଟେ କଲର। ସବୁ ସାଇନିଂ ଆସବା, ପାଟ ବାଗି ପୁରା ସାଇନିଂ ଆସବା। ପାଟ ବାଗି ସାଇନିଂ ଆଉଛେ, ଲେକିନ୍ ପିଓର କଟନ ଶାଢ଼ୀ ଦେଖୁନ୍, ଏଟା ଡବଲ ଧଡ଼ି ବି 6000 ଲେଖା। ଏଟା ବି 6000। 6000 ଟଙ୍କା ଲେଖା ଦେଖୁନ୍। ଡବଲ ଧଡ଼ି ସବୁ 6000। ଏଟା ଦେଖୁନ୍, ଏଟା ଦେଖୁନ୍, ଧଡ଼ିର କଲର ଅଲଗା ଟିକେ ଟିକେ ଅଛେ, ଲେକିନ୍ ବାକି ପୁରା ସେମ୍ ଅଛେ ଦେଖୁନ୍। ଏଟା ବି 6000। 6000 ଟଙ୍କା ଦେଖୁନ୍, ଡବଲ ଧଡ଼ିର ପୁରା ଏକ ନମ୍ବର କ୍ୱାଲିଟିର ଶାଢ଼ୀ। ଆପଣମାନେ ଦେଖୁଛନ୍ ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ନ୍ୟୁ ନ୍ୟୁ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପୁରା ଚିପ୍ ପ୍ରାଇସ୍‌ରେ। ଆପଣମାନେ ଏଟା ଦେଖୁନ୍, ବଡ଼ ବଡ଼ ସୋରୁମ୍ ମାନକୁ ଘିନିବେ ବେଲେ ଏଟା କିଛି ନା ବେଲେ 8-9 ହଜାର ଟଙ୍କାରେ ଘିନିବେ ଦେଖୁନ୍। ମାତ୍ର 6000ରେ ଆସିବ। ଦେଖୁନ୍, ତାଙ୍କର ଦୋକାନେ ମାତ୍ର 6000 ଟଙ୍କା ଦେଖୁନ୍, ଏକ ନମ୍ବର କ୍ୱାଲିଟିର, ବେଷ୍ଟ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ଏଟା ବି ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ପୁରା ନୂଆ ଡିଜାଇନରେ ଆଇଛେ। ଏଟା ଦେଖୁନ୍ ତାର ଆଁଚଲ। ଏଟାର ବ୍ଲାଉଜ ବି ହେନ୍ତା ଚଉଡ଼ା ଆସବା। ବ୍ଲାଉଜ ବି ଚଉଡ଼ା ଆସବା, ତାର ବଡିଟା ବି ଦେଖୁନ୍ କେତେ ବଢ଼ିଆ ଲାଗବା। ଏଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଏଟା ତ ବି ବହୁତ ଏଟା ବି ବହୁତ ବୁକିଂ ହେସି। ବହୁତ ବୁକିଂ ହେସି, ଭାଇରାଲ ଡିଜାଇନ ଏଟା ବି। ହଁ। କେନ୍ ନା ବୁକିଂ ହେବା, ଯେନ୍ ରେଟ୍‌ରେ ଅଛେ, ଯେନ୍ ଚାର ଲାଇନ ସପ୍ତା ଆସବା, ଡବଲ ଧଡ଼ି ବର୍ଡର ଆସବା। ବୈତ ଡିଜାଇନ ଫିର ଆସବା। ହଁ, ରେଟ୍ ବି ବହୁତ ଶସ୍ତା ଅଛେ, ମାତ୍ର 6500ରେ ଆସିଯିବା। ମାତ୍ର 6500ରେ ଦେଖୁନ୍, ଡବଲ ଧଡ଼ି, ଚାର ଲାଇନ ସପ୍ତା, ଫିର ବୈତ ଡିଜାଇନ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ ଏତ୍କି ବଢ଼ିଆ ଶାଢ଼ୀ ମାତ୍ର 6500ରେ। ତାରପରେ ଦେଖୁନ୍, ଏଟା ମିଲନ ଡିଜାଇନଟେ ଅଛେ ଏଟା, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଗ୍ରୀନ କଲରର ମିଲନ ଟାଇପର ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ, ପୁରା ଫାଇନ କ୍ୱାଲିଟି। ଏଟା ଆସବା 4800ରେ ଆସବା। 4800 ଟଙ୍କା ମାତ୍ର ଦେଖୁନ୍। ତାରପରେ ଦେଖୁନ୍ ଏଟା ଗୁଟେ, ଏଟା ବି ପୁରା ଫାଇନ କ୍ୱାଲିଟି, କେତେ ବଢ଼ିଆ ସୁନ୍ଦର ଦିଶୁଛେ। କଲର ବି ବହୁତ ବଢ଼ିଆ ଲାଗୁଛେ। ଆଁଚଲ ଦେଖୁନ୍, ଆଁଚଲରେ ସେ ବୀଣାର ଡିଜାଇନ ଅଛେ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ, ପୁରା ସଫାରୁ ସଫା ଶାଢ଼ୀ। କଲସ ଅଛେ, ପଦ୍ମ ଫୁଲ ଅଛେ, ମୟୂର ଅଛେ, ସବୁ ଅଛେ। କଲର ବି ବହୁତ ବଢ଼ିଆ ଅଛେ, ସପ୍ତା ବି ଅଛେ। ଏଟା ଆସବା 6500ରେ ଆସବା। 6500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଜବରଦସ୍ତ ଲାଗୁଛେ ଶାଢ଼ୀଟା। ତାରପରେ ଦେଖୁନ୍। ଏଟା ବି ଆସବା। ତଲେ ଉପରେ ସପ୍ତା। ଇତାର ବି ଆଉ କଲର ମାନେ ଅଛେ, ଗ୍ରୀନ କଲର, କଫି କଲର। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପୁରା ସାଇନିଂ ଆଉଛେ ଦେଖୁନ୍ ଶାଢ଼ୀଟା। ଇତାର ବ୍ଲାଉଜରେ ବି ସପ୍ତା ଆସବା ହେନ୍ତା। ବ୍ଲାଉଜରେ ବି ସପ୍ତା ଡିଜାଇନ ଆସବା, ତାର କଲର ମାନେ ବି ଆଉ ଦୁଇ ତିନିଟା ଆଭେଲେବଲ ଅଛେ। ଇଟା ଆସବା 6300ରେ ଆସବା। ମାତ୍ର 6300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଡିଜାଇନର ଶାଢ଼ୀ ଆପଣମାନେ ନେଇ ପାରବେ। ତାରପରେ ଦେଖମା। ଇଟା ଗଲା ଭିଡିଓରେ ଦେଖାଲୁ ଯେ ହେନ୍ତା ଚାର ପାଞ୍ଚଟା ବୁକିଂ ହେଇଗଲା। ଏ ଦେଖୁନ୍, ଗୁଟେ ଶାଢ଼ୀ, ଗୁଟେ ଭିଡିଓରେ ଚାର ପାଞ୍ଚଟା ବୁକିଂ ହେଇଥିଲା। ଦେଖୁନ୍, ଗୁଟେ ଗୁଟେ ପେରେ ପେରେ ଡିଜାଇନଟା। ଏଟା ହେଲା ଦେଖୁନ୍ ଆଁଚଲ, ପେରେ ପେରେ ଡିଜାଇନଟା ବଢ଼ିଆ ସୁନ୍ଦର ଦିଶୁଛେ ବି, ଗୁଟେ ଅଲଗା ହିଁ ଲାଗୁଛେ, ସବୁ ପୁରା ଫାଇନ ଦିଶୁଛେ ଶାଢ଼ୀଟା। ସପ୍ତା ମାନେ ବି ସଫା ସଫା ହେଇଛେ। ପାଟ ଧଡ଼ି ଅଛେ ଦେଖୁନ୍। ପାଟ ବର୍ଡର ବି ଆସିଯିବା। ଏଟା ଆସବା 5800ରେ ଆସବା। 5800 ଟଙ୍କାରେ ଆସବା। ସେଥିଲାଗି ତ କହେସି, ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଶସ୍ତା ଦାମରେ ମିଲୁଛେ। ଏଟା ତାର ଆର୍ ଗୁଟେ କଲର। ଏଟା ଦେଖୁନ୍ ଆଁଚଲ। ଆଁଚଲ ବି କେତେ ଗର୍ଜିୟସ୍ କାମ ହେଇଛେ। ଆଉ ବଡି ଦେଖୁନ୍, ପେରେ ପେରେ ମଡେଲ ଅଛେ। ଏଟା ତାର ଆଉ ଗୁଟେ କଲର ଅପସନ, ଏଟା ବି ସେମ୍ ରେଟ୍ ଆସବା ନେ? ହେଟା ବି ସେମ୍ ରେଟ୍ ଅଛି। 6300ରେ ଆସବା। 6300 ଟଙ୍କାରେ ଆସବା। ତାରପରେ ଦେଖୁନ୍। ଇଟା 45 କୁଟି ଆମେ ସବୁ ଭିଡିଓରେ ଦେଖାସୁଁ, ଇଟା ବି ବହୁତଟେ ଯାଏସି। ଅନଲାଇନ ବି ଯାଏସି। ଅଫଲାଇନ ବି। ହଁ। ଆଁଚଲ ଦେଖୁନ୍, ଆଉ ବଡି ଏଟା ଦେଖୁନ୍ ସାର୍ କି ନେଇ ଯାଏସନ୍, ତାର କପଡ଼ା ବି ବଢିଆ ରହୁଛେ, ଚଉଡ଼ା ବର୍ଡର ବି ଆସି ଯାଉଛେ। କଲର ବି ସବକନୁ ଡିଫରେଣ୍ଟ ଅଛେ। ଏଟା 7200ରେ ମିଲିଯିବା। 7200 ଟଙ୍କା ଦେଖୁନ୍, 45 କୁଟି ଚଉଡ଼ା ଧଡ଼ିରେ। ଏଟା ଗୁଟେ ବ୍ଲୁ କଲରରେ ଆସୁଛେ। ବ୍ଲୁ କଲରର ବି ଚାହିଦା ଅଲଗା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡି ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଇଟା ଆସବା 6500ରେ ଆସବା। 6500 ଟଙ୍କାରେ ଦେଖୁନ୍, 45 କୁଟି ଶାଢ଼ୀ। ଆଉ ଇଟା ତ ଦେଖୁନ୍, ଧୁରିଆନୁ ହିଁ ପସନ୍ଦ ଲାଗିବା। ଦେଖୁନ୍, ସପ୍ତାର ଡିଜାଇନ ଟିକେ ଦେଖୁନ୍ ଆଉ ଚମକ ଟିକେ ଦେଖୁନ୍ ଶାଢ଼ୀର, ଜୋରଦାର ଲାଗୁଛେ ଦେଖୁନ୍। ପୁରା ୟୁନିକ୍ ଡିଜାଇନ ଅଛି। ପୁରା ୟୁନିକ୍ ଡିଜାଇନ ଅଛି ଦେଖୁନ୍, ପୁରା ଗର୍ଜିୟସ୍ ଲାଗୁଛେ ଦେଖୁନ୍। ଇଟା ହେଲା ଆଁଚଲ। ଆଉ ବର୍ଡର ବି କେତେ ତାର, ଇଟା ବ୍ଲାଉଜ ପିସ୍ ବି ଚକଚକେଇ ଯାଉଛି। ଚକଚକେଇ ଯାଉଛି ଦେଖୁନ୍ ବ୍ଲାଉଜ ପିସ୍‌ଟା ବି। ପୁରା ସପ୍ତା ଦେଖୁନ୍, ତଲେ ଉପରେ, ତଲେ ଦୁଇ ଲାଇନ, ଉପରେ ଗୁଟେ ଲାଇନ, ପୁରା ସେ ସୋରୁମ୍ ମାନକୁ ପଲେଇ ଗଲେ 15-20 ହଜାର ନୁ କମ୍ ନାଇଁ ଯେନ୍ତା। ମାତ୍ର 8500ରେ ମିଲିଯିବା। 8500ରେ ଦେଖୁନ୍, ଲାଇଟ୍ ଲାଗିଛି କେଁ ବୋଲବେ ଶାଢ଼ୀ ଯେନ୍ତା ଚମକୁଛି, 8500 ଟଙ୍କା। ଛଅଟା ବର୍ଡର ବି ଆସି ଯାଉଛି। ପୁରା ବହୁତ ଶସ୍ତା ଅଛି, ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଦେଖୁନ୍, ପୁରା ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ 8500 ଟଙ୍କାରେ। ତାରପରେ ଦେଖମା। ଇଟା ଅରେଞ୍ଜ କଲରରେ ମେହେନ୍ଦି କଲର ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। କେତେ ସୁନ୍ଦର ଲାଗୁଛେ ଇଟା। ଇଟା ବି ଆସବା 7000ରେ ଆସିଯିବା। 7000 ଟଙ୍କାରେ ଆସିବା ଦେଖୁନ୍। ସିଙ୍ଗଲ ସପ୍ତା, ଇଟା ଦେଖୁନ୍ ଡବଲ ସପ୍ତା। ଇଟା ବି ଅରେଞ୍ଜରେ ମେହେନ୍ଦି କଲର ଅଛେ। ଇଟା ଡବଲ ସପ୍ତା ଅଛେ, ସେଟା ସିଙ୍ଗଲ ସପ୍ତା ଅଛେ। ଡବଲ ସପ୍ତା ଅଛି, ଦେଖୁନ୍ ଟେରାକୋଟାର ୱାର୍କ ହେଇଛେ। ଇଟା ଆସିଯିବା, 8000ରେ ଆସିଯିବା। 8000 ଟଙ୍କାରେ ଆସିବା। ଯେନ୍ ମାନେ ବି ବୁକିଂ କରବାର ଲାଗି ଚାହୁଁଛନ୍, ଫଟୋ ମାଗବେ ବେଲେ ଆପଣଙ୍କୁ ପୁରା ଫଟୋ ଦିଆହେବା, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେସି। ଇଟା ଗୁଟେ ଏନ୍ତା ଦୁକାନ, ତାଙ୍କର ନାଁରେ ଗୁଟେ ବି କମ୍ପ୍ଲେନ୍ ନାଇନ, ଆପଣଙ୍କୁ ରେସ୍ପନ୍ସ ବି ସାଙ୍ଗେ ସାଙ୍ଗେ କରସନ୍। ଆପଣ ଥରେ ଖାଲି ଟ୍ରାଏ କରି ଦେଖୁନ୍। ଇଟା ହେଲା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ସପ୍ଟା ଡିଜାଇନ ଅଛେ। ଦେଖୁନ୍ କେତେ ବଢ଼ିଆ, ପୁରା ବଢ଼ିଆ ଲାଗୁଛେ ସପ୍ଟାର କମ୍ବିନେସନଟା। ମେହେନ୍ଦି ଧଡ଼ି ଆଁଚଲ ଆଉ ବଡିଟା ଦେଖୁନ୍ କେତେ ବଢ଼ିଆ କଲର ଅଛେ, ସାଇନିଂ ଆଉଛେ। ଇଟା ଆସବା ମାତ୍ର 8000ରେ ଆସବା। 8000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଜୋରଦାର ଲାଗୁଛେ। ଆଉ ବଡି ଦେଖୁନ୍, ତଲେ ପୁରା ଗୁଟେ ଲାଇନ ସପ୍ଟା ଅଛେ, ଛଅ ଧଡ଼ିରେ ଅଛେ। ଇଟା ଆସବା 7000ରେ ଆସବା। 7000 ଟଙ୍କାରେ ଆସିଯିବା। ଏଇଟା ଦେଖୁନ୍, ଦୁଇ ଲାଇନ ସପ୍ଟା ଅଛେ, ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲ, କମ୍ବିନେସନଟା ବେଷ୍ଟ ଲାଗୁଛେ ଦେଖୁନ୍। ଆର ଶାଢ଼ୀ ଦେଖୁନ୍, ପୁରା ବହୁତ ସଫା ଲାଗୁଛେ। ଏଇଟା ହେଲା ଆଁଚଲ। ଆଁଚଲ ବି ବହୁତ ବଢ଼ିଆ ଲାଗୁଛେ, ଡବଲ ବର୍ଡର ବି ଆସି ଯାଉଛେ। ଆର ବଡି ଦେଖୁନ୍ କେତେ ସୁନ୍ଦର ଦିଶୁଛେ, ସାଇନିଂ ଟିକେ ଦେଖୁନ୍, ପାଟ ବାଇ ପୁରା ସାଇନିଂ ଅଛେ, ପୁରା ଚମକ ଦେଖୁନ୍ କେତେ ଅଛେ। ଇଟା ଆସବା କପଡ଼ା ଦେଖୁନ୍, ଇଟା ତାର ବ୍ଲାଉଜ ପିସରେ ୱାର୍କ ବି ଅଛେ। ବ୍ଲାଉଜ ପିସରେ ଫିର ୱାର୍କ ଆସବା। ଦେଖୁନ୍, ଡିଜାଇନର ଶାଢ଼ୀ ଦେଖୁନ୍ କେତେ ହେଭି ଲାଗୁଛେ, ବ୍ଲାଉଜ ପିସରେ ବି ୱାର୍କ ଆସବା। ତ ଆପଣ ମାନେ ଯେନ୍ ଯେନ୍ ଶାଢ଼ୀ ଖୋଜୁଛନ୍, ଯେନ୍ କ୍ୱାଲିଟି ଖୋଜୁଛନ୍, ସବୁ ଇ ଶାଢ଼ୀରେ ପୁରା ଭରି କରି ଅଛେ। ତାର ଦାମ କାଣା ଆସବା? 8500ରେ ଆସିଯିବା। ପୁରା ଜନା ଯାଉଛେ ଦେଖୁନ୍ ଶାଢ଼ୀର 8500ଟା। ଶୋରୁମ ମାନୁ ଗଲେ 11-12 ହଜାର ନୁ କମ୍ ନାଇଁ କିନ, ଲେକିନ୍ ଦେଖୁନ୍ ତାଙ୍କର ଦୁକାନେ ମାତ୍ର 8500ରେ ଆପଣ ମାନେ ଘିନି ପାରବେ। ଡବଲ ମାଛ ଧଡ଼ିରେ ଫେର୍ ଅଛେ। ତାରପରେ ଦେଖୁନ୍ ମାଛର ସପ୍ଟା, ତିନ୍ ଲାଇନ ସପ୍ଟା। ଆଜ୍ ସବୁ ପୁରା ପ୍ରାୟ ନୂଆ ଡିଜାଇନ। ଏଇଟା ହେଲା ଆଁଚଲ। ସବୁ ଗର୍ଜିୟସ୍ କଲେକ୍ସନ ମାନେ ଆଜି ଅଛି। ଆଜି ସବୁ ବିହାଘରିଆ ସ୍ପେଶାଲ। ଏ ଦେଖୁନ୍, ତୁଲସୀ ଚଉରାରେ ପୂଜା କରୁଛନ୍, ଘରର ଡିଜାଇନ ଅଛି। ଦେଖୁନ୍, ତଲେ ଟେରାକୋଟାର ଦେଖୁନ୍, ସେ ବଜା ବଜେଇ ନାଚୁଛନ୍, ଦେଖୁନ୍ କେତେ ବଢ଼ିଆ ଅଛେ। ଇଟା ଡବଲ ବର୍ଡର ବି ଅଛେ। ଆର ତିନ୍ ଲାଇନ ମାଛର ସପ୍ଟା ଅଛେ, କେତେ ହେଭି ଲାଗୁଛେ, ଗର୍ଜିୟସ୍ ଶାଢ଼ୀ, ସବୁଥିରୁ କ୍ୱାଲିଟି ଶାଢ଼ୀଟା। ଏଟା ଦାମ? ଇଟା ଆସବା 9500ରେ ଆସବା। 9500 ଟଙ୍କା। ଦେଖୁନ୍, ଏନ୍ତା କ୍ୱାଲିଟିର ବି ଶାଢ଼ୀ ଆପଣ ମାନେ ଶୋରୁମ ଲେଭେଲର କ୍ୱାଲିଟି ଶାଢ଼ୀ ମାନେ ବି ତାଙ୍କର ଦୁକାନରେ ପାଇଯିବେ। ତାରପରେ ଦେଖୁନ୍ ଏଟା। ଇଟା ବି ସାଇନିଂ ଆସବା, ଡବଲ ସପ୍ଟା ଆସବା। ଡବଲ ସପ୍ଟା ଆସବା, ସାଇନିଂ ବାଲା କଲେକ୍ସନ। ଆଉ ଛଅଟା ବର୍ଡର ବି ଆସବା। ଆଁଚଲ ଦେଖୁନ୍, ଏଟା ଝୁଟି, ଆର ବଡିରେ ଦେଖୁନ୍ କେତେ ପୁରା ଡବଲ କଲର ଅଛେ। ଇଟା ଆସବା 8000 ଆସବା। ମାତ୍ର 8000 ଟଙ୍କାରେ ଆସିଯିବା। ଆମେ ଟିକେ ଡ୍ରେସ ପିସ୍ ଦେଖମା। ଡ୍ରେସ ସେଟ୍ ଦେଖମା, ବହୁତ ଡିମାଣ୍ଡ କରିଥିଲେ, ଆର ଡ୍ରେସ ସେଟ୍ ଥରେ ଦେଖେଇଥିନୁ, ଏତ୍କି ଭାଇରାଲ ହେଇଥିଲା, ସେଟା ପୁରେଇ ନାଇଁ ପାରି। ଆଉ ଆଜିକା ଫେର୍ ଦେଖାମା ଡ୍ରେସ ସେଟ୍। ଏଟା ଦେଖୁନ୍, ପାନ ପତର ଡିଜାଇନରେ ଅଛେ, ଦେଖୁନ୍ ଡ୍ରେସ ସେଟ୍। ଇଟା ଆସବା 4500ରେ ଆସବା। 4500 ଟଙ୍କାରେ ଆସିବା, ଦେଖୁନ୍ ନୂଆ ନୂଆ ଡିଜାଇନ। ଇଟା ସବୁ ସେଟ୍ ଅଛେ, ପ୍ୟାଣ୍ଟ, ଉନ୍ନି ସବୁ। ପ୍ୟାଣ୍ଟ, ଉନ୍ନି ସବୁ ଗୁଟା ସେଟ୍ ଆସବା, ଆଉ ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍, ଦେଖୁନ୍ ଏଟା। ଇଟା ଆସବା 3600ରେ ଆସବା। 3600 ଟଙ୍କା। ଦେଖୁନ୍, ଇହାନି ଇଟା ଦେଖୁନ୍, ସେଲିବ୍ରିଟି ମାନେ ବି ଇ ଡ୍ରେସ ସେଟ୍ ମାନେ ବି ନେଇକିରି ପିନ୍ଧୁଛନ୍, ଆପଣ ମାନେ ବି ନେଇକିରି ପିନ୍ଧି ପାରବେ। ଦେଖୁନ୍ କେତେ ବଢ଼ିଆ। ଇଟା ଆସବା 3200ରେ ଆସବା। 3200 ଟଙ୍କାରେ ଆସିବା। ଦେଖୁନ୍, ଉନ୍ନି, ଦୁପଟ୍ଟା, ପ୍ୟାଣ୍ଟ। ଆମେ ସଇଜ ଟିକେ ଖୁଲି ଦଉଛୁଁ, ତାର ଫଟୋ ମାଗଲେ ବି ଆମେ ଦେଇଦେମୁ। ପୁରା ହାଇ କ୍ୱାଲିଟିର ଫଟୋ ବି ଆପଣଙ୍କୁ ଦିଆହେବା, ଆପଣଙ୍କୁ ଅର୍ଡର କରବାର ଲାଗି ଚଏସ୍। ଇଟା ଆସବା 3500ରେ ଆସବା। 3500 ଟଙ୍କାରେ। ଆପଣ ମାନେ ଖାଲି ଥରେ ହ୍ୱାଟ୍ସଆପରେ ହାଇ ମେସେଜ କରୁନ୍ ଆଉ କହୁନ୍ କେନ୍ଟା ଆପଣଙ୍କୁ ଦରକାର ଯେ ଆପଣଙ୍କୁ ପୁରା କ୍ୟାଟଲଗ ସହିତ ଆପଣଙ୍କୁ ଦିଆହେବା। ଏଟା ଦେଖୁନ୍, ସପ୍ଟା ଡିଜାଇନରେ ଅଛେ। ଇଟା ଆସବା 3800। 3800 ଟଙ୍କା। ଏଟା ବି ଦେଖୁନ୍, ସମ୍ବଲପୁରୀ ଡ୍ରେସ ସେଟ୍। ଇଟା ଟିକେ ସିମ୍ପଲ ଡିଜାଇନରେ ଅଛେ। ଇଟା ଆସବା, 2500ରେ ଆସବା। 2500 ଟଙ୍କା ମାତ୍ର। ଇଟା ନବକୋଠିରେ ଅଛେ। ନବକୋଠି ଡିଜାଇନରେ ଦେଖୁନ୍ ଡ୍ରେସ ସେଟ୍। ଇଟା ଆସବା 4000। 4000 ଟଙ୍କା। ଦେଖୁନ୍, ଏଟା ସବୁଥିରୁ ବେଷ୍ଟ ସମ୍ବଲପୁରୀ ହ୍ୟାଣ୍ଡଲୁମର ଡ୍ରେସ ସେଟ୍ ବେଲେ ଇଟା ମାନେ ହିଁ ଦେଖୁନ୍, ଇତାନୁ ଆର୍ ଆଗକେ କିଛି ନାଇନ, ଇଟା ହିଁ ଅଛି, ଏଟା ଯେନ୍ଟା ବେଷ୍ଟ ଖୋଜୁଛନ୍। ଇଟା ଆସବା, ସପ୍ଟା ବି ଆସବା, ହାତୀ ଅଛେ, ବକ୍ସ ଡିଜାଇନରେ ଅଛେ। ଇହାନି ବହୁତ ଚଲୁଛି, ଟ୍ରେଣ୍ଡିଂରେ ଅଛେ ଏଟା। ଇଟା ଆସବା 4500ରେ ଆସବା। 4500 ଟଙ୍କା। ଦେଖୁନ୍, ସବୁଥିରୁ ଆଜିର ପ୍ରିମିୟମ ଡ୍ରେସ ସେଟ୍ ଏଟା 4500 ଟଙ୍କା। ଆର ଯେନ୍ କାମ ହେଇଛେ, 4500 ଟଙ୍କା କିଛି ନୁହେଁ ସେ। ଇଟା ସପ୍ଟା ଡିଜାଇନ ଉପରେ ଆସବା, ଇଟା 3500। 3500 ଟଙ୍କା ମାତ୍ର। ଦେଖୁନ୍। ଇଟା ଟେରାକୋଟା ଉପରେ ଆସବା। ଏଟା ବି ସପ୍ଟା ମଡେଲ ଅଛେ। ଇଟା 3300ରେ ଆସବା। 3300 ଟଙ୍କାରେ ଆସବା। ଆପଣ ମାନେ ଏଟା ବିଚିତ୍ରା ହ୍ୟାଣ୍ଡଲୁମରୁ ଘିନି ପାରବେ, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଇଟା ସପ୍ଟା ଡିଜାଇନ ଉପରେ, ଇଟା ଆସବା 3500। 3500 ଟଙ୍କା। ଆଉ ଗୁଟେ ଦେଖମା। ଇଟା ଗୁଟେ ଅସ୍ପିନିରେ ଅଛେ। ଅସ୍ପିନିରେ ଅଛେ, ଦେଖୁନ୍, ଅସ୍ପିନିର ବି ଡ୍ରେସ ସେଟ୍ ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଦାମ ଆସବା? ଇଟା ଆସବା 3600ରେ ଆସବା। 3600 ଟଙ୍କାରେ ଆସିବା। ତାରପରେ ଦେଖମା। ବେଙ୍ଗଲୋରୀ ଟିସୁ ଟିକେ ଦେଖମା। ବେଙ୍ଗଲୋରୀ ଟିସୁର ବି ଡିମାଣ୍ଡ ବହୁତ। ଆର ବେଙ୍ଗଲୋରୀ ଟିସୁ ତ ଜାଣୁଥିବେ, ଜାହାଜ ଟଙ୍କାଲେ ବି ପୁରବାର ନାଇଁ। ଆର ରେଟ୍ ତ ଜାଣୁଛନ୍, ପୁରା ଚିପ୍ କ୍ୱାଲିଟିରେ, ଚିପ୍ ପ୍ରାଇସରେ ତାକରନୁ ମିଳିଯାସି ବେଷ୍ଟ କ୍ୱାଲିଟିର ବେଙ୍ଗଲୋରୀ ଟିସୁ। ଇଟା 1800। ମାତ୍ର 1800 ଟଙ୍କା। ଦେଖୁନ୍। ଇଟା କୋଣାର୍କ ଡିଜାଇନରେ ଆସବା। କୋଣାର୍କ ଡିଜାଇନର ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନର ଯେନ୍ ଫୁଲ୍ ଟିସୁ ନାଇଁ ଆସେ ସମ୍ବଲପୁରୀର, ଦେଖୁନ୍ ହେ ମଡେଲର ଏଟା। ଇଟା ବେଙ୍ଗଲୋରୀ ଟିସୁ କହେସନ୍, ଇଟା ମାତ୍ର 2000ରେ ଆସିଯିବା। ମାତ୍ର 2000 ଟଙ୍କା। ଦେଖୁନ୍, ବେଙ୍ଗଲୋରୀ ଟିସୁର ଏଟା ଦେଖୁନ୍, ଇହାନି ଆପଣ ମାନେ ଯଦି କମ୍ ଦାମରେ ଦେଖୁନ୍ ଫୁଲ୍ ଟିସୁର ପିନ୍ଧାର ମଜା ନେଇ ପାରବେ। ଇଟା ଷ୍ଟୋନ ମାନେ ବି ଗୁଟେ ଗୁଟେ ଅଛେ। ଷ୍ଟୋନର ୱାର୍କ ବି ଟିକେ ଟିକେ ଆସିଗଲାନ ଏଥି ଦେଖୁନ୍। ଇଟା ବି ଆସବା 1800। 1800 ଟଙ୍କା ଦେଖୁନ୍। ଇଟା ନବକୋଠିରେ ଅଛେ। ନବକୋଠିର ଦେଖୁନ୍, ବେଙ୍ଗାଲୁରୁ ଟିସୁ। ଇଟା ବି ଆସବା, 2000 ଆସବା। 2000 ଟଙ୍କାରେ ଦେଖୁନ୍ ଆସିଯିବା ନବକୋଠିର। ଇଟା ଆସବା ତାର କଲର, ନବକୋଠିର। ଇଟା ଟେରାକୋଟା ଡିଜାଇନରେ ଆସବା। ଇଟା ଦାମ କାଣା ଆସବା? ହେଇଟା ସେମ୍? ହେଇ, ହେଟା 1800, ଇଟା 1800, ଇଟା 2000। 2000 ଟଙ୍କା ଦେଖୁନ୍। ଇଟା ବି ନବକୋଠି, ଇଟା 2000। ଇଟା କୋଣାର୍କ, ଇଟା ବି 2000। 2000 ଟଙ୍କା ଦେଖୁନ୍। ଆଉ ଆମର ପାଖେ ତ ହେନ୍ତା କଟନ ଶାଢ଼ୀ ମାନେ ତ ଯେତେ ପିସ୍ କହେଲେ ବି ଆମେ ଦେଇ ପାରମୁ, 300। ବିହାଘରିଆ ହେଲେ ବି ବଣ୍ଡଲ ବଣ୍ଡଲ। ହଁ, ବଣ୍ଡଲ ବଣ୍ଡଲ ଆମେ ଦେସୁଁ ହେନ୍ତା ବେପାରୀ ମାନକୁ, ବିହାଘରିଆ ମାନକୁ 50ଟା କହେଲେ, 100ଟା କହେଲେ ବି ଆମେ ଦେସୁଁ। ଏକ ସେ ଏକ ଆଭେଲେବଲ ଅଛେ। ଆଉ ବି ଯଦି ଆଇବେ ବେଲେ ତାକର ଦୁକାନକେ ଆଉ ବି ଭିଜିଟ କରି ଦେଖି ପାରବେ। ଆଉ ଯେନ୍ ଯେନ୍ଟା ଦେଖିଲେ ଆପଣ ଅନଲାଇନ ବି ମଗେଇ ପାରବେ। ଆଉ ତାରପରେ କାଣା ଦେଖମା ମ୍ୟାମ୍? ଇଟା ଅଛେ 200 ବାଲା କଟନ ଶାଢ଼ୀ। ଡବା ଶାଢ଼ୀ। ହଁ, ଡବା ଶାଢ଼ୀ କଟନ ଏଇଟା। କଟନ ଏଇଟା ମାତ୍ର 200ରେ ଆସବା। ଦେଖୁନ୍, 200 ଟଙ୍କା। ଇତାର ବି ଯେତେ ପିସ୍ କହେଲେ ଆମେ ଦେଇଦେମୁ। ଯେତ୍କି ପିସ୍ କହେଲେ ବି ମିଲିଯିବା। ଦେଖୁନ୍, ତାରପରେ ଦେଖମା। ତାରପରେ ଇଟା ଆସବା, ଇଟା ଆସବା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଥରେ ଆମେ ଏଖାନେ ଦେଖେଇଦେମୁ, ବହୁତ ଭାଇରାଲ ହେଇଥିଲା ସେ ଭିଡିଓଟା। ଇଟା ଆସବା, ବ୍ଲାଉଜ ପିସ୍ ଆସବା ଏଥିରେ, ଇଟା ଆସବା 700ରେ ଆସବା। ଇତାର ବି କଲର ମାନେ ଅଛେ। ବ୍ଲାଉଜ ପିସ୍ ସହିତ ଆସବା, ଇଟା ଦେଖୁନ୍, କଲର ଅପସନ ମାନେ ବି ଆଭେଲେବଲ ଅଛେ। ଇ ସବୁ 700ରେ ଆସବା। ମାତ୍ର 700 ଟଙ୍କାରେ ଆସିଯିବା। ଦେଖୁନ୍, ଇଟା କେତେ ସାରା ଷ୍ଟକ୍ ଅଛେ, କେତେ ସାରା କଲେକ୍ସନ ଅଛେ। ଇଟା ଦେଖୁନ୍, ସବୁ 700 ଲେଖା ନା ଇଟା? ସବୁ 700। ସବୁଥି ବ୍ଲାଉଜ ପିସ୍ ଆସିଯିବା। ସବୁଥି ବ୍ଲାଉଜ ଆସବା। ଇ ସବୁ 700। 700। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ କରିକି ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର୍ ଲାଗି କିଛି ଅସୁବିଧା ନା ହୁଏ। ଦେଖୁନ୍, ଯେନ୍ଟା ନେବେ 700, ଏଥି ଫେର୍ ବ୍ଲାଉଜ ପିସ୍ ଆସିଯିବା। ଇତାର ଆଉ ବି କଲର ମାନେ ଅଛେ। ବହୁତ ସାରା କଲର, ବହୁତ ସାରା ଭେରାଇଟି ଇ ଦୁକାନେ ଆପଣ ଇଟା ଆସବା, ଇଥିରେ ବ୍ଲାଉଜ ପିସ୍ ନା ଆସେ। ଇଟା ଆସବା 500। ମାତ୍ର? ମାତ୍ର 500। 500 ଲେଖା। ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ୍ କ୍ୱାଲିଟି ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ମାତ୍ର 500 ଲେଖା। 500। 500 ଲେଖା। ଦେଖୁନ୍, ଯେନ୍ଟା ନେବେ 500, ଯେନ୍ଟା ନେବେ 500। ଆଉ ବି କଲର ମାନେ ଅଛେ, ଯଦି କହେବେ ବେଲେ ବି ଆମେ ଫଟୋ ଦେଇଦେମୁ। ପ୍ୟାଚ୍ ୱାର୍କ ନୁ ନେଇକରି A two Z ଯାହା ବି ଆପଣ ସମ୍ବଲପୁରୀରେ ଖୋଜୁଛନ୍, ସବୁ ଗୁଟେ ଦୁକାନ ଆପଣମାନେ ପାଇପାରବେ। ଇ ଯେନ୍ ଯେନ୍ଟା ପସନ୍ଦ ଲାଗଲା, ଆପଣ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବତେଇ ଦଉଛେଁ। ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚେଇ ଦିଆହେବା। କି ଯଦି ଆପଣ ତାଙ୍କର ଦୁକାନକେ ଆଇବାର ଲାଗି ଚାହୁଁଛନ୍, ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ବଡ଼ ବଜାର ସମଲେଇ ମନ୍ଦିର ପାଖେ। ଆର୍ ଯେନ୍ମାନେ ବି ଆଉଛନ୍ ତାଙ୍କର ଦୁକାନକେ, ସମଲେଇ ମନ୍ଦିର ପହଞ୍ଚି ଗଲେ କି ସମ୍ବଲପୁର ଏଜେନ୍ସି ଏରିଆକେ ପହଞ୍ଚି ଗଲେ, ତାଙ୍କର ନମ୍ବରକେ କଲ୍ କରବେ ବେଲେ ନିଜେ ଯାଇକରି ରିସିଭ୍ କରିକରି ଆନବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।